ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପେନି ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଏଇଟା ଗୁଟେ ପ୍ଲାଟଫର୍ମରଟା ମୁଇଁ ଦେଖଉଛେଁ, ଦେଖୁନ୍। ଆନା ଆଉ ତାର୍ ବାପା ଏଇଟା ଯାଇଛନ୍। ଅମୁଲକୁ ଲାହନା ପିଇମି କହୁଛେ, ତ ସେଇଟା ଘିନି ଯାଇଛନ୍। ଆମେ ଯାଇଥିଲୁ ଗାଁକେ, ଆଉ ଗାଁନୁ ଯେତେବେଲେ ଫିରୁଥିଲୁ, ରାସ୍ତାରେ ଏଇଟା କେନ୍ ଗୁଟେ ପ୍ଲାଟଫର୍ମ କେନୁ ଗୁଟେ, ମୋର୍ ମନେ ନାଇଁନ, ଏ ସମ୍ବଲପୁର ତ ନୁହେଁ, ଝାରସୁଗୁଡ଼ା ହେଇଥିବା। ଏଇଟା ଦେଖୁନ୍, ମାନେ ଅମୁଲ କୁଲ୍ ସେ ପିଇମି କହେଲା ତ ଘିନିକିରି ଏଇଟା ଆସୁଛନ୍ ଆଉ ବାହାରକେ ବାହାରିଛନ୍। ଏଇ ଜାଗାରେ ପୁରା ବେଶୀ ଟାଇମ୍ ଟିକେ ରହିଗଲା। ଆଗେ ରାସ୍ତା କ୍ଲିୟର୍ ନାଇଁ ଥାଇ ଲାଇନ୍, ତ ଟ୍ରେନ୍ଟା ବହୁତ ଟାଇମ୍ ଅଟକି ଯାଇଥିଲା ଏଇ ଜାଗାରେ। ଆଉ ଆନା କେନ୍ତା ଟ୍ରେନ୍ ଭିତରେ ନାଚୁଛେ, କେନ୍ତା ଶାଢ଼ୀ ପିନ୍ଧିକିନା, ସେଇଟା ମୁଇଁ ଆପଣମାନଙ୍କୁ ଦେଖାମି। ଆପଣମାନେ ଭିଡ଼ିଓଟା ଏଣ୍ଡ ତକ୍ ଦେଖୁନ୍। ଯଦି କିଏ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିବେ ଆଉ ଅଲ୍କେ ସିଲେକ୍ଟ କରିବେ, ଯେନ୍ଥିରେ କି ମୋର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ଆପଣମାନେ ଚାଲୁନ୍ ଆଉ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ବେଶୀ ଲମ୍ବା ଭିଡ଼ିଓ ନାଇଁ, ଏଇଟା ବହୁତ ସର୍ଟ ଅଛେ, 3 ମିନିଟ୍ରୁ 4 ମିନିଟ୍ ଭିତରେ ଅଛେ। ତ ଆପଣମାନେ ଭିଡ଼ିଓ ଦେଖୁନ୍ ଆଉ ଏନ୍ଜୟ କରୁନ୍। ଆନାର କେନ୍ତା ଡାନ୍ସ କେନ୍ତା କରୁଛେ ଟ୍ରେନ୍ ଭିତରେ, ସେଇଟା ଦେଖୁନ୍। प्लेटफॉर्म नंबर 1 से रवाना होने के लिए तैयार है। यात्री गाड़ी नंबर 1228। ଗାଡ଼ି ପଲେଇ ଲାଗି। ଥକି ପଡ଼ଲୁ, ଥକି ପଡ଼ଲୁ କାଁ ନାଚି ନାଚି?